ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥନ୍। ଆଉ ଭିଡ଼ିଓଟା ତ କଣ୍ଟିନ୍ୟୁ କରିଥନ୍ ବୋଲଛେଁ, ହେଲେ ମୁଇଁ ଭିଡ଼ିଓ ଦେଇ ନାଇଁ ପାରବାନ। ତ ଯେତେବେଲେ ଟିକେ ଭ୍ୟୁ ଯାଉଥିଲେ, ଯେତେବେଲେ ଟିକେ ୱାଚ୍ ଟାଇମ୍ ବଢ଼ୁଥିଲା ନାଇଁ କେଁ, ହେତେବେଲେ ଏକା ମୋର୍ ମେସିନ୍ ବି ଖରାପ ହେଲା, ତାପରେ ଯେ ମୋର୍ ଭିଡ଼ିଓ ବନାବାର ବି ବନ୍ଦ ହେଇଗଲା। ତ ଏଟା ଦେଖୁନ୍, ସକାଲର୍ ଟାଇମ୍, ଆଉ ସକାଲୁ ସକାଲୁ ଏଟା ଦେଖୁନ୍, ମୋର୍ ଗଧା ପଧା ଆଇ ଘର୍ ଦୁଆର୍ ଟିକେ ନାଇଁ କେଁ ସକାଲୁ ଆମେ ଧୁଇ ଦେଇଛୁଁ, ଯେନ୍ଟା କି ଗାଧବାର୍ ଆଗରୁ। 5 ବଜେରୁ ଉଠଲି କିନି, ତ ଭାବିଲି ଘର୍ ଦୁଆର୍ ବନ୍ଧାମି ଯାହା ଆଉ ଟିକେ ଧୁଇ ଦେସି ବୋଲିକିରି। ଆଉ ଟିକେ ବାଦଲିଆ ପାଗ୍ ମାନେ ବି କରୁଛେ କିନି, ଏଟା 2 ଦିନ୍ ହେଲାନ, ତ ହେଥିର୍ ଲାଗି ମୁଇଁ ଧୁଇ ଦେଇଛେଁ। ଆଉ ଏଟା ଦେଖୁନ୍, ମୁଡ଼କାନ୍ ଛଡ଼େଇକିରି ଏଟା ଖରାକେ ଟିକେ ହେଇଛେଁ, ଖରା ପାଇବା ବୋଲିକିରି। ଆଉ ଏଟା ଦେଖୁନ୍, ମିଲ୍କି ବ୍ରଶ୍ କରି ସାରଲାନ, ସେଇଟା ଭିଡ଼ିଓ କଲେ ନିକେ, ଏବେ ଟିକେ ଜାନଲାନ, ବଡ଼ ହେଲାନ, ତ କର୍ ଗୋ ମା ବୋଲଛେ, ହେଲେ ଇହାଛିନି ମୋର୍ ଭିଡ଼ିଓ କରା ବନ୍ଦ ହେଇଯାଇଛେ। ଯେତେବେଲେ ଛୁଆ ହେଇଥିଲା ସେତେବେଲେ ମୁଇଁ ତାହାକେ ଧରିକିରି କରୁଥିଲି। ଆଉ ଏଟା ସେ ଅଙ୍ଗନବାଡ଼ି ଯିବା ଇହାଛିନିକା। ତ ବ୍ରଶ୍ କଲା କି ଏଟା ମାୟାଟେ ପଡ଼ଲା କିନି, ତ ସେଟା ବେଟଲା। ତାପରେ ଏଟା ତାର୍ ମାନୁ କଟେଇ ଆନିଛେ, ମତେ ଫାଲେ ଦେବା ଆଉ ସେ ଫାଲେଟା ଖାଉଛେ। ତ ମୁଇଁ ଏଟା ଚନା ଉଚୁଲଉଛେଁ ଖରାରେ ବସିକିରି, ପୁରା ମସ୍ତ ଇହାଛିନି ଭଲ୍ ଲାଗୁଛେ ଟିକେ ଖରା। ତ ସକାଲୁ ସକାଲୁ ଯେନ୍ କଅଁଲିଆ ଖରା ଟିକେ ନ ଭଲ୍ ଲାଗ୍ସି, ପଛେ ତ ଆଉ ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଏଟା ଦେଖୁନ୍, ମୁଇଁ ଉଚୁଲଉଛେଁ, ଚନା ନାଇକେଁ ଛାଲି ଅଛେ, ତ ହେଟା ଉଚୁଲେଇକି ରଖିଦେଲେ ଜଲ୍ଦି ଟିକେ ରାନ୍ଧଲା ବେଲେ କାମ୍କେ ଆସ୍ବା। ତ ଏଟା ଫ୍ରିଜରେ ମୁଇଁ ଭରିଦେମି ଉଚୁଲେଇକିରି। ଆଉ ଏଟା ଦେଖୁନ୍, ବସାଉଛେଁ ଯେନ୍ଟାକି ବେସା ଦେଇକିରି ମୁନଗା ତୁନ୍। ଆଉ ଇହାଛିନି ମୂଲା ଝୋଲ୍ କି ମୁନଗା ଝୋଲ୍ କରବ ନାଇକେଁ, ବହୁତ ଟେଷ୍ଟ ଲାଗ୍ସି ଶୀତ୍ ମାସେ। ତ ଏଇଟା ଦେଖୁନ୍, ମୁଇଁ ମସଲା ମସଲି ସବୁ ଦେଇ ଦେଇଛେଁ, ପାତଲଘଣ୍ଟା ଗୁଟି। ଆଉ ମୁନଗା କାଣା କି ଦେଖୁନ୍, ଝୋଲ୍ କଲେ ବି ଭଲ୍ ଲାଗ୍ସି ଆଉ ହେନ୍ତି ଭାଜିଲେ ବି ଭଲ୍ ଲାଗ୍ସି। ତ କେତେଟେ ଅଛେ ହେନ୍ତି ତ ଛୁଆମାନେ ଏଟା ଖାଇବାରଟା ପସନ୍ଦ ନାଇଁ କରନ୍। ସାରୁ ବି ଅଛେ, ସାରୁ ଝୋଲ୍ ବି ସେମାନେ ନାଇଁ ଖାନ୍। ବାକି ସାରୁ ଝୋଲ୍ ମତେ ଭଲ୍ ଲାଗ୍ସି, ପାତଲଘଣ୍ଟା ଦେଇକି ଯଦି ରାନ୍ଧବ ବେଲେ। ଆମର୍ ଘରେ ବେଶୀ କରି ସାରୁ ଝୋଲ୍ର ବେସାର୍ କରସନ୍, ଯେନ୍ଟା କି ଭଲ୍ ଲାଗ୍ସି। ବାକି ଇନେ ନାଇଁ ଖାନ୍, ତ ହେଥିର୍ ଲାଗି ସାରୁ ଝୋଲ୍ ବି ମୁଇଁ କରିଥିଲି। ତ ସାରୁ ତ ସରାବାର୍ ଅଛେ, ଯେନ୍ତେ କରି ବି ଅନା ହେଇଛେ ସାରୁ। ତ ଏଇଟା ଦେଖୁନ୍, ଲାଷ୍ଟକେ ମୁନଗା ଥିଲା, କେତେଟେ ମୁନଗା ଅଛେ, ତ ମୁନଗାକେ ମୁଇଁ ଭାବିଲି କି ଟିକେ ରାନ୍ଧି ପକାସୁଁ, ଆଉ ଯେତେ ଲୋକ୍ ଅଛୁଁ ଲେଡ଼ିସ୍ ମାନେ, ହେଟା ଏକା ଖାଇଦମୁ ବୋଲିକି। ଦେଖୁନ୍, ନାହେଲେ ତ ରନ୍ଧା ଅଧା ତେ ସରିଲାନ। ଆଉ ଖାଲି ମୁନଗା ରାନ୍ଧବାରଟା ବାକି ଥିଲା। ତ ଦେଖସି, ମୋର୍ ମେସିନ୍ ଫେର୍ ସୂତା ଘିଚୁଛେ, ବିଲକୁଲ ବି ଭଲ୍ ନାଇଁ ହେବା, ତ ସିଲେଇ ନାଇଁ ପଡ଼ବା, ତ ହେଥିର୍ ଲାଗି ମୁଇଁ ନାଇଁ ଦେବାନ ସିଲାବାରଟା ବି। ଆଉ କପଡ଼ା ତ କାଟବାର୍ ଲାଗି ଅଛେ, ବାକି କପଡ଼ା ବି ନାଇଁ କାଟି ପାରବା। ଆଉ ପୁରା ବାଦଲିଆ ପାଗ୍ କରିଛେ କିନି, ତ ହେତିକି ବି ନାଇଁ ହେବା, ପୁରା ଅନ୍ଧାରିଆ ଭିଡ଼ିଓ ଦିଶୁଛେ। ଇହାଛିନି ଫେର୍ ବି ମୁଇଁ ଗୁଟେ ଦେମି, ଦେଖିବେ କାଞ୍ଚ ବଟମ୍ କଲାଟା, ଯେନ୍ଟା ପୁରା ଅନ୍ଧାରିଆ ପୁରା ଦିଶୁଛେ। ଯେତେ ଲାଇଟ୍ ଜାଲିଲେ ବି ନାଇଁ ଦିଶବା ସେଠାନେ, ପୁରା ଝିଲମିଲାଲା ବାଗିର୍ ହଉଛେ ସେ ଭିଡ଼ିଓ ମାନେ, ତ ବିଲକୁଲ ବି ଭଲ୍ ନାଇଁ ହେବାର୍। ଆଉ ଏଇଟା ହଉଛେ ପୁରା ଦେଶୀ ମୁନଗା। ଦେଖୁନ୍, ଦେଶୀ ମୁନଗାର ଝୋଲ୍ ବହୁତ ବଢ଼ିଆ ଲାଗ୍ସି ସଜନା ମୁନଗା ଠାନୁ। ସଜନା ମୁନଗା କାଣା କି ବେଶୀ ଲମ୍ବା ଥିସି, ଦେଖିବେ ଟିକେ କଷାଲା ଟାଇପ୍ର ଲାଗ୍ସି ତାର୍ ଝୋଲ୍ଟା। ତ ଏଇଟା ପୁରା ବହୁତ ଟେଷ୍ଟ ଦେଖସନ୍। ମୋର୍ ମୁନଗା ଆଲୁ କଷା ଦେଖୁନ୍ ହେଇଗଲା ରେଡ଼ି। ତାପରେ ମୁଇଁ ଧନିଆ ପତର୍ ଟିକେ ପକେଇ ଦେଇଛେଁ। ତ ଚାଲୁନ୍, ଆଉ ଏଇଟା ହଉଛେ ଦେଖୁନ୍, କେତେକା ଟାଇମ୍ ହେଲାନ, 11:30 କି 12 ପାଖାପାଖି ହେଲାନ। ଏଇଟା ଆରି ଦିନ ଗୁଟେ ଫେରି ଜଏନ୍ କରିଦେଇଛେଁ ଭିଡ଼ିଓ। ତ ଏଇଟା ଦେଖୁନ୍, ମିଲ୍କି ଆସ୍ଲାନ, ପଢ଼ିକରି ଆସ୍ଲା କି ଏଇଟା ପୁରା ବାଲବିର୍ ଏଇଟା ଲଗେଇଦେ ବୋଲଛେ ମତେ। ତ ବାଲବିର୍ ଏଇଟା ମୁଇଁ ଲଗେଇ ଦେଇଛେଁ, ଆଉ ସେନେ ଦେଖୁଛେ, ଦେଖିଲେ କାଁ କରବ, ମୋର୍ ଫୋନ୍ ବି ପକେଇଦେବା ଇ ପୁରା ଇଆଡ଼େ ସିଆଡ଼େ। ଦେଖୁନ୍, କେଡ଼େଟି ବେଲ୍ଟ ଧରିଛେ ଏଇଟା। ତାପରେ ଏଇଟା ମୁଇଁ କପଡ଼ା ଲତା ଏନେ ଚଉତିମି। ଆଜି ଭାବୁଛେଁ ଟିକେ ସିଲାମି ବୋଲିକିରି, ସିଲାବାରଟା ଶାଢ଼ୀଟେ ଅଛେ ଯେନ୍ଟା ନାନୀ ଘରର୍ ଗାଉନ୍ କାଟମି। ତ ଯଦି ହେଟା ହେବା ନାଇକେ ମୁଇଁ କୁର୍ତ୍ତୀର କଟିଂ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ଦେଖିମି କେନ୍ତା ହେବା ଯେ ସେଟା। ଫିରି ଟିକେ ମେସିନ୍ ଆଜ୍ଞା ସୂତା ଘିଚୁଛେ, ତ ହେଟା ଟିକେ ଭଲ୍ କରି ନାଇଁ ହେବା ତାଲି। ଆଉ ଏଇଟା ଦେଖୁନ୍, ସବୁକେ ମୁଇଁ ସଜା ବଜା କରି ରଖି ପକଉଛେଁ, ଇଆଡ଼େ ସିଆଡ଼େ ହେଇ ପଡ଼ିଥିସି। ଛୁଆମାନେ ସ୍କୁଲ୍ ଗଲେନ କିନି, ତ ହେଥିର୍ ଲାଗି ଟିକେ ସବୁଆଡ଼େ ସବୁ ପୁରା ପେଲେଇ ଦେଇଥିସି। ପାଉଡ଼ର୍ ଡବା, ତେଲ୍ ଡବା, ହେନ୍ତାଟା ମାନେ ସବୁ ଯେହେଁ ତେହେଁ ପକେଇ ଦେଇଥିସି ହରବରେ। ତାପରେ ସେମାନେ ଯାଇ ସାରିଲା ପରେ ନିକେ ମୋର୍ କାମ୍ ଧାମ୍ ସବୁ ପୁରା ସଫା ହେଇଯାଏସି, ଘର୍ ଦୁଆର୍ ଇମୁଡ଼ୁ ସେମୁଡ଼କି ମଜା ଘଷା କରି କରି ସବୁ ପୁରା ସଫା କରି ତାପରେ ଯାଇକି ରନ୍ଧା ବଢ଼ା ନିକେ ଯାଏସି। ତ ହେନ୍ତା କଥା। ତ ଏଟା ଗଲାକେ ନାଇକେ ନାଇଁ କରି ପାଇଥାଇ ଦେଲି। ତ ଏଇଟା ଦେଖୁନ୍, ମିଲ୍କି ଆସ୍ଲା କି ଏଟା ମୁଇଁ ଫେର୍ ଆଇସି, ଟିଭି ଲଗେଇ ଆସିଲି କିନି, ତ ଏଟା ମୁଇଁ ଫେରି ଆସିଲି। ତ ସେ ଦେଖୁନ୍ ବସିଛେ ଆରାମସେ, ଆଉ ଗୁଟେ କାଣା ଖାଉଛି, କାଣା ଗୁଟେ ଧରିଛେ କା, କାଣା ଗୁଟେ ଧରିଥିଲା, ତ ମତେ ବି ସେ ଖୋଉଥିଲା। ମୁଇଁ କହିଲି କି ତୁଇ ଅଣ୍ଡା ଖାଇଛୁ କାଁ ବୋଲକେ, ନାଇଁ ନାଇଁ, ଆଜ୍ ଅଣ୍ଡା ନାଇଁ ଦେଇ ବୋଲଥାଏ। ଆଉ ଏଟା ଦେଖୁନ୍ କେନ୍ତା ବସିଛେ ସେ, ଆଉ ଦେଖିପାରୁଥିବେ ଘରଟା ପୁରା କେନ୍ତା ଦିଶୁଛେ ଯେ ପୁରା ଅନ୍ଧାର ଦିଶୁଛେ। ଆଉ ଏଇଟା ମୁଇଁ କାଞ୍ଚ ବଟମ୍ କରମି। ଇନେ ଦେଖିଲି ଆଲନାରେ ମୋର୍ ବ୍ଲାଉଜ୍ ମାନେ ମୂଷା କାଟି ଦେଇଛେ, ଯେନ୍ଟା କି ମୂଷା ତ ସେ ଚାଳୁ ଘରେ ରହେବାର୍ କଥା, ବାକି ସବୁଆଡ଼େ ପୁରା ମୂଷା ହଉଛନ୍। ଆମର୍ ଘରର୍ ସାମାନ୍ ପତର୍ ଲାଗି ସବୁ କିଛି ତଲେ କିନି ବାକସ୍ ପତର୍, ସମସ୍ତଙ୍କର ପଲଙ୍କ୍ ତଲ୍ ମାନକୁ ବାକସ୍ ମାନେ ଏଟେଚି ମାନେ ଅଛେ। ହେଥିର୍ ଲାଗି ବି ବହୁତେ ପୁରା ମୂଷା ମାନେ ରହୁଛନ୍। ତ ଇଟା ଦେଖୁନ୍, ଗଡରେଜ୍‌କେ ବି ନାନୀ ଘର କେତେବେଲେ ଖୁଲିଥିବେ, ନାଇଁ ଦେଇଥିବେ ବୋଲେ ବି ଆମର୍ ଗଡରେଜ୍‌କେ ବି ଏନ୍ତା ଢୁକିକରି କାଟି ଦେସନ୍। ତ ଇଟା ଦେଖୁନ୍, ଗୁଟେ ଦୁଇଟା ବ୍ଲାଉଜ୍ ମୋର୍ କାଟି ଦେଇଛେ, ସେଟାକେ ଫିକିଦେଲି ଡଷ୍ଟବିନ୍‌ରେ। ଆଉ ଏଟା ଗୁଟେ ନୂଆଟା ଥିଲା, ଦେଖୁନ୍, ନାଇଁ କାଞ୍ଜ ବଟମ୍ କହିଥି, ତ କେନ୍ତା କରି ନାଇଁ କାଟି ଏଟା ଭଲେ, ନାହେଲେ କାଟି ଦେଇଥିଲେ ଗଲା, ପୁରା ବାଧି ଯାଇଥିତା। ନୂଆଟା କିଛି ନାଇଁ କରବା ଦେଲି, ଆଉ କାଟିଦେବା ବେଲେ କେନ୍ତା ଖରାପ୍ ନାଇଁ ଲାଗେ କହ। ଏଟା ସାୟା ବି ନୂଆଟା ଗୁଟେ ଅଛେ। ଆଉ ଏଟା ମିଲ୍କି ଠାନେ ବସୁଥିଲି, ବାକି ହେନ ମତେ ଜାଗା ନି ହେଲା। ସିଏ ତୁଇ ମତେ ଧରି ଦଉଛୁ, ଜାଁଖି ଦଉଛୁ ବେଲା, ସେ ଦେଖୁନ୍ ହେନ୍ତା ହେଇକିରି ପୁରା ବସ୍ବା। ତ ଏନେ ଟିଭି ଲଗାଲା ଦିନୁ ଆରାମସେ ଆମେ ତୁନ୍ ଶାଗ୍ ବି ହେନେ କାଟି ପାରୁଛୁଁ, ବାରଣ୍ଡାରେ ଦେଖିକରି, ଆଉ ଏନେ ଦେଖି ଦେଖି ତାମାନେ କରିପାରୁଛୁଁ, ରାତି ବି ଖାଉଛୁଁ। ତ ଭଲ୍ ଲାଗୁଛେ ବି, ଶୀତ୍ ମାସ୍ ଆରାମସେ ଭିତରେ ଖାଇକରି ଦେଖି ବି ପାରୁଛୁଁ। ତ ଏଟା ଦେଖୁନ୍, ମିଲ୍କିକେ ମୁଇଁ ଲଗେଇ ଦେଇଛେଁ ଟିଭି, ସେ ଏଟା ଦେଖୁଛେ। ଆଉ ତାର୍ ମା ସାଡ଼େ ଟିକେ ରନ୍ଧାବଢ଼ା କରୁଛନ୍, ଆଉ ଏଟା ମୁଇଁ ବଟମ୍ ଲଗେଇଛେଁ ଦେଖୁନ୍, କାଞ୍ଜ ବଟମ୍ କରବାର୍ ଲାଗି। ତ ଏଟାକେ ମୁଇଁ କାଞ୍ଜ ବଟମ୍ କରମି। ଆଉ ଗୁଟେ ହେବା ତ ବ୍ଲାଉଜ୍‌ଟେ ମୁଇଁ କାଟବାରଟା ସେୟାର କରମି, ଯଦି ହେବା ଟାଇମ୍ ବେଲେ ଦେଖମି। ଆଉ କାଣା କି ଆଜି ତଲ୍ ଉପର୍ ହେଇକିରି ବି ଅଥା ହେଇଯିବ। କାଏଁଥିର୍ କି ତ ବର୍ଷା ଲାଗି, ବର୍ଷା ହେଲେ ନାଇଁ କେଁ ଆମେ ଉପର୍ ତଲ୍ ଶୁଖେଇକିରି କପଡ଼ା ଏକା ଅଥା ହେଇଯିବ। ତ ଫେର୍ ବି ଛତେ ନାଇଁ କେଁ ଶୁଖେଇ ଦେଇଛୁଁ। କାଲି ତ ଶୁଖେଇ ଦେଇଥିଲି, ହେଲେ ବେଲାକେ ଯେନ୍ ବର୍ଷା ହେଲା ଫେର୍ ହେନ୍ତା ଫେର୍ ଶୁଖାଟା ଫେର୍ ଉଦା ହେଇଗଲା। ତ ହେନ୍ତା ହେସି, ଜାନି ନାଇଁ ପାରବ, ଭିତରେ ଥିବ ବେଲେ ଜନା ନାଇଁ ପଡ଼େ କେତେବେଲେ ବର୍ଷା ହଉଛେ, କେତେବେଲେ କାଣା ହଉଛେ ଏଟା। ତ ଏଟା ଦେଖୁନ୍, ମୋର୍ କାଞ୍ଜ ବଟମ୍ କରା ଅନ୍ଧାରେ ପୁରା, ଆଉ ହେନ୍ତି ବି ଆଁଖ୍ ଟିକେ ଦିଶେ ବୋଲିକରି ଇହାଛିନେ ଚଲି ଯାଉଛେ, ଭିତରେ ବାହାରେ ଯେନେ କଲେ ବି। ଆଉ ରାତି ମୁଇଁ ପ୍ରାୟ କରସିଁ, ତ ରାତି କରୁଥିଲେ ନିକେଁ ଯିଏ ଆସିଲେ କହିବେ କି କାହିଁ ରାତି କରୁଛ ବୋଲିକରି, ଆଁଖ୍ ଖରାପ୍ ହେବା, ରାତି ନାଇଁ କରବ, ଯାହା କରବ ଦିନ୍ ବେଲା କରବ ବୋଲିକରି। ବାକି ଦିନ୍ ବେଲା ବି ନାଇଁ କେଁ ହେନ୍ତା ଦିଶୁଛେ ପୁରା। ସେ ବାରି ଆଡ଼ିକି ଯିବ ବୋଲେ ନଡ଼ିଆ ମାନେ ପଡୁଛେ ବି, କୁଆଁ ଠାନେ କାଣା ହେଲେ ବସ୍ମି ବୋଲବ। ଆର୍ ପୁରା ହାୱା ମାରୁଛେ କିନି, ତ ଥଣ୍ଡା ଲାଗୁଛେ। ଶାଲ୍ ସୁଲାଟେ ଉଢଲେ ଯାଇକି ସେ ବାରିଆଡ଼େ ବସି ପାରବ। ତ ଏଥିର୍ଲାଗି ହାଡ଼େ ଏତେ ସେ ତାମାନେ ଶୀତ୍ କାକର୍ କଲା ବାଗିର୍ ପୁରା ବନେଇକରି ଶାଲ୍ ଉଢ଼ିଥିବ। ହେଲେ ଇ ଲୋକର୍ ଶାଲ୍ ଉଢ଼ିଲେ ନିକେଁ କାମ୍ ଧାମ୍ କିଛି ନି ହୁଏ, ସବୁ ରହିଯାଏସି। ହେଥିର୍ଲାଗି ବାରିଆଡ଼କେ ବି ନାଇଁ ଯାଏ, ଆଉ ଠାନେ ମୁଇଁ ମିଲ୍କି ଠାନେ କଥା ହେଇକରି ମୋର୍ କାମ୍ ବି ଇଟା ସରିଯିବା। ତ ସେ କେନୁ ଥୋଡ଼ି ନା କଥା ହଉଛେ, ସେ କଥା ନି ହେବାର୍ ଇଟା। ମୁଇଁ ଖାଲି ତାର୍ ନ ଲଢୁଥିସି, ବାକି ସେ ଆରାମସେ ବସିକି ତାର୍ ବାଲ୍ ବିରିକି ଦେଖୁଛେ। ଆଉ ଇଟା ଦେଖୁନ୍, ସଭେ ଘାଏ ଘାଏ ପଚରୁଛନ୍ କାହିଁ ଗଲା ବୋଲିକି। ସେ ଯେନ୍ତା କି ଅଙ୍ଗନବାଡ଼ି ନୁ ଆସ୍ଲା ନିକେଁ 12 ବଜେଟା, ଭିତରକେ ଢୁକିକିରି ଆରାମସେ ବସି ଦେଇଛେ। ଆଉ ଚୌକିଟା ସିଆଡ଼େ ମୁହଁ କରାହେଇଥିଲା କି ସୋଫାର ଗୁଟେ ଚୌକି ଦେଖୁନ୍ ମୁଇଁ ଧରି ଯାଇଛେଁ। କପଡ଼ା ତାର୍ ଯେତେ ଉଲିକରି ଆନବ ନିକେଁ ଇନେ ଏକା ଗଦେଇ ଦେସି, କାଣା କି ଆସୁନ୍ ସା ତ ଚଉତିକି ରଖି ନାଇଁ ପାରେ, ତ ହେଥିର୍ଲାଗି ଇନେ ଗଦେଇ ଦେଇଥିସି। ଆଉ ସୁସ୍ତା ତାପରେ ଚଉତିସି ରାତି 10 ବଜେ ତକ୍, ନାହେଲେ ସକାଲୁ 5 ବଜେ ଉଠ୍ସି ଯେ ନିକେଁ ହେତେବେଲୁ ବି ଚଉତି ଦେସି। ହେଥିର୍ଲାଗି ଗୁଟେ ଚୌକି ମୁଇଁ ଧରି ଆଇଛେଁ ଭିତରକେ ରଖବାର୍ ଲାଗି ନୁ, ନାହେଲେ କେତେ ଖଟେ ଗଦାଲେ ଭଲ୍ ନାଇଁ ଲାଗେ ନା, ଶୁଇଲା ଖଟେ, ତ ହେଥିର୍ଲାଗି। ତ ଚାଲୁନ୍, ଇଟା ଦେଖୁନ୍, ମୋର୍ ଟିପାଟା ଇହାଛିନି ମୁଇଁ ଷ୍ଟାର୍ଟ କରିଛେଁ ଆଉ କାଞ୍ଚ କରିଦେଇଛେଁ, ବାକି ବଟମ୍ ଲଗାବାରଟା ବାକି ଥିଲା। ନାନୀର ଯେନ୍ ବ୍ଲାଉଜ୍ ମାନେ ବି ସିଲେଇ ଦେଇଥିଲି ମୋର୍ ଡ୍ରେସ୍ ସାଇଜ୍‌ର, ସେମାନେ ବି ନେଲେ, ବାକି ହେଟା ମୁଇଁ ନାଇଁ କରିନ। ଯୋଉ ହେ ଗୁଟେ ସାଇଜ୍ ନ କାଟୁଛେଁ, 36 ସାଇଜ୍‌ର ବ୍ଲାଉଜ୍ ମାନେ ଆଉଛେ, 36 ସାଇଜ୍‌ର ବି କାଟୁଛେଁ। ଦେଖମା, ଯେନ୍ ଦିନ ଯେନ୍ ବ୍ଲାଉଜ୍ କପଡ଼ା ପଡ଼ଲେ ମୁଇଁ ସେଟା ଆପଣଙ୍କର ସାଙ୍ଗେ ସେୟାର କରମି। ଆଉ ହେନ୍ତି ତ ପୁରା କପଡ଼ା ଏନ୍ତା ଥାକ୍ ଥାକ୍ ନିନ ଯେ ନିକେଁ ମୁଇଁ ଡେଲି ଗୁଟେ ଗୁଟେ ତାମାନେ ସେୟାର କରମି, ଯେବେ ଆସ୍ବା ନିକେଁ ହେଇଟା ମୁଇଁ ସେୟାର କରମି ଆପଣମାନଙ୍କର ସାଙ୍ଗେ। ଆଉ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।